ଷ୍ଟାର୍ଟ ହଉଛେ ସଫା ସୁତର କାମ। ଏମାନଙ୍କର ଖାଦ୍ୟଟେ ବାହାରିଲା। ଏଇଟା କେଭରଟା ଯେ କିଏ ଜାନେ, ହେଥିର୍ଲାଗି ମାଛ୍ ମାନକୁ ଦେଇଦଉଁ, ଖାଇବେ ବୋଲଛେ। ମାଛ୍ ମାନେ କେନ୍ତା ଏବେ ଖାଇ ଦେଖୁନ୍ ଖାଲି। ଢେଲ୍ ଟେ ପକେଇ ଦିଅ, ଉପରକେ ପଲେଇ ଆଇବେ, ନି ହେଲେ ନି ସୁରପନ୍, ସୁଖା ଜିନିଷ୍ ଯେ। ଫିର୍ ସେ ଆମର୍ ସାନ୍ଟା ମୋବାଇଲ ବଜେଇଥିଲେ, ଗୀତ୍ ବାଜୁଥିଲା ବେଲେ କପିରାଇଟ୍ ପକାବା ବଏଲି। ଇଟା ଦେଖୁନ୍ ମାଛ୍ ମାନେ କେନ୍ତା ପୁରା ଫିକେଇ ହେଇ ହେଇ, ଫିକେଇ ହେଇ ହେଇ ଖାଏସନ୍ ଆଇକରି ଯେ। ଆରୁ ଦେଖିକରି ତ ମନ୍ ଏତେ ସନ୍ତୋଷ ଲାଗି ଯାଉଛି ଯେ ନି କହନ ପୁରା। ପାଞ୍ଚ ପଟ ମାଗୁର କେଡ଼ି କେଡ଼ିଟା। ଆକ୍ଚୁଆଲି ଛଅ ପଟ କି ସାତ ପଟ ଛାଡ଼ିଥିଲୁ, ପୁରା ଅଧା କେଜି ମାଗୁର ଛୋଟ୍ ଥିଲେ ଆରୁ। ବେଲେ ହେଟା କେନ୍ତା ଲାଗ୍ସି ଖାଲି ଦେଖଲେ। ଆରୁ କେଛୁ ଦୁଇ ପଟ ଫିର୍ ଅଛନ୍, ଉପରେ ଦୁଇ ପଟ ଅଛନ୍, ଆନିକରି ଛାଡ଼ିଦେମା ନୂଆଖାଇ ଦିନେ ବୋଲଛେ ମୁଇଁ ଆଜ୍ଞାକୁ ହେଟା। ଆର୍ କହୁଥିଲି ପୁରା କେଛୁ ମାନେ ତ, କେଛୁ ବୋଲଛେ, ମାଛ୍ ମାନେ ଉପରକେ ଆଉଛନ୍ ଆର୍ ଦେଖଲେ ତ ଖାଇବାକେ ବି ଇଚ୍ଛା ନି ଲାଗବାର୍ ହେ ମାଛ୍ ମାନକୁ। କାଣା ଧରବ ଆର୍। ଫିର୍ ସୁଜି ଟିକେ ଖାଉଛେଁ, ଫିର୍ କାମ୍ କର୍ମା। ଫିର୍ କାମ୍କେ ଭାବିଦେଲେ ତ କେତନି କେତେ କୋଦରା ଲାଗିଗଲାନ ପୁରା ନି କହନ। ସବୁଆଡ଼େ ପୁରା ସଫା କରବାର୍ ଅଛି। ଆର୍ ଜରି ଜୁରା ତ ବାହାର୍ ତଲିନ ସବୁ। ସିଢ଼ି ତଲ୍ ଟିକେ ସଫା କରିଦେମା, କିଚେନ୍ ଟିକେ, ତାରପରେ ବାକିଟା ଫିର୍ କରୁଥିମା ନ। ଫିର୍ ବଲାଙ୍ଗୀର ଟିକେ ଯିବାର ଅଛି, ନୂଆଖାଇର ସପିଂ କରି ଶାଢ଼ୀ ପଟା ଘିନି। କାଁକେର୍ ଆମର୍ ଘର୍ ସାମ୍ନାରେ ଯେନ୍ କହୁଥିଲି, କାଁକେର୍ ଫଲୁଛେ ବୋଇଲେ ଦେବ କେଜି କେଜି ମଝିରେ ମଝିରେ ବୋଲି ସେଇଟା କେଜି ଆନି ଦେଇଛନ୍। ପିତା ପୁତି ମୁଟେ ନି। ଏଇ କାମ ଇଟା ଷ୍ଟୁଲ୍ ଉପରେ ଷ୍ଟୁଲ୍ ପକେଇ କରି ଟେବୁଲ୍ ଆନିଥିଲେ ଏଇ ଦିଟା। ଆଜ୍ଞା ତ ଆମର୍ କଧରିଆଟି ଟେବୁଲ୍ ଆନବେ କାଣା କେ। ଇଟା ଫିର୍ ପଙ୍ଖା କେନ୍ତା ଦିଶୁଛେ ବୁଆ ଅଛି, କେତେ ଦିନୁ କହି କହି ଥାକି ଗଲି। ଆଜ୍ ମାର୍ ଲାଗି ଲୁଗା କରି ଇଟା ପୁଛେଇ କରୁଛେଁ ଫିର୍। ବାବୁର୍ ଲାଗି ରେ ଇଟା ଘର୍ ସଫା କରୁଥିଲୁ ମାନେ ପାଇଲୁ ଦେଖ ତ। ସୁତର କାମ ଦେଖଲେ ତ ପୁରା ଯେନ୍ତା ଲାଗି ଯାଉଛି ବୁଆ ନି କହନ କାମ। ଏଇ ଛାୟା ମାନେ ସରଲା, ବାକି ପଙ୍ଖା ଛାୟା ସରିଛେ। ତଲ୍ ଅଛେ, ଇଆଡ଼ରଟା ଏତ୍କେ ଷ୍ଟାର୍ଟ ହେବା। ଆର୍ ଶୋକେସଟା ରାତି ସଫା କର୍ମା ବୋଲଛେ ନିନିକେ ମୁଇଁ। କପଡ଼ା ଟିକେ ଶୁଖେଇ ଦେସି, କାଲିରଟା ସୋର୍ ନି କରବାର୍ ଉଦାଟା। ଇଟା ଫିର୍ ଏତେ ପକେଇଛେ ମଇଲା। ଫିର୍ ବଲାଙ୍ଗୀର ଟିକେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍ ଆଜି ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ଆଜି ତ କାମ କରବାର ଦିନ, ସେନେ ଫିର୍ ଗୁଟେ ଡ୍ୟୁଟିରେ ପଡ଼ିଗଲାନ। କାଣା କର୍ମା ହେଟା। ଆରୁ ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଟିକେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଆରୁ ଭିଡ଼ିଓ ଟିକେ ଟିକେ ଦେଖବେ। ଆରୁ ଡ୍ୟୁଟି ବେଲେ କାଣା କି ହେଟା ନା, ଇଟା ବଲାଙ୍ଗୀର ଟିକେ ଯିବାର ଅଛି, କପଡ଼ା ଲତା ଟିକେ ଘିନି ନୂଆଖାଇରଟା। କାର୍ ଲାଗି ଘିନମା, କାଣା କର୍ମା, କିଏ ପଇସା ପଠେଇଛେ, କାଣା ଯେ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଇଟା ଭାତ ଭୁତା ଆନଲିନ। ଆକ୍ଚୁଆଲି ଟାଇମ୍ ହେଇଗଲାନ, ଆମେ 10-11 ବଜେ ବାହାରିମୁ ବୋଲୁଥିନୁ। ଆର୍ ହେନ୍ତା ହେସି, ସବୁ ସେ ଛାୟା ମାନେ ସବୁ ଆଜ୍ଞାଙ୍କର ଛୁଟି ଥିଲା ବେଲେ ପଙ୍ଖା ପୁଙ୍ଖି ପୁଛା ପୁଛି, ଛାୟା ମାନେ ସଫା ସୁଫି ଅଧା ସରିଗଲା ନୂଆଖାଇ ଲାଗି। ଆରୁ ମୋର୍ ତ ଟ୍ରେନିଂ ମିଟିଂର ଲାଗି ମୁଇଁ କରି ଏଖା ନି ପାରୁଥାଇ ଘର୍ କାମ ଯେତେ। ଠିକ୍ ଅଛେ ଫ୍ରେଣ୍ଡସ୍, ଯାଉଁ ଜଲ୍ଦି ଜଲ୍ଦି, କାଣା ଯେ ହେଟା କହେମି। ଆରୁ ହେଟା ଆକ୍ଚୁଆଲି କହିଦଉଛେଁ ବି, ଆପଣମାନେ ଦ୍ୱନ୍ଦ୍ୱରେ ବି ରହେବେ। ମୋର୍ ସାନ ଭାଇ ଯେନ୍ ଜେଲ୍ ୱାର୍ଡ଼ରରେ ପାଇଛେ, ସେ ହେଟା ପଇସା ପଠେଇ ଦେଇଛେ 15,000 ଫୋନ୍ ପେରେ ବା ମା ମାନଙ୍କର୍ ଲାଗି ଶାଢ଼ୀ ଘିନିଦେବାର୍ ଲାଗି। ମା ଟିକେ ମା ଯେନ୍ ମୋର୍ ସାନ ମା, ଆମେ ଟିକେ ମା ବୋଲସୁଁ, କାକିକେ ଯେନ୍ ମୋର୍ ବାପା ଆରୁ ମୋର୍ ଟିକେ ବାପା ଦୁଇ ଭାଇ କିନି, ବେଲେ ମୋର୍ ମା, ମୋର୍ ଟିକେ ମା, ମୋର୍ ବାପା, ମୋର୍ ଟିକେ ବାପାର୍ ଲାଗି ଘିନବାର୍ ଲାଗି ହେଟା ପଠେଇ ଦେଇଛେ। ଆରୁ ସେ ତ ଆସ୍ବା ଗଣେଶ ପୂଜା ଦିନେ ଆକ୍ଚୁଆଲି, ବେଲେ କିଣିଦେବ ଟିକେ ବଲାଙ୍ଗୀରରୁ ବୋଲଛେ। ବେଲେ ବାପା ସାଙ୍ଗେ ବି ତ କିଣି ଯାଏସନ୍ ଯେ, ତାର୍ ଆର ଦିନେ କିଣିଗଲେ କାଣା ହେସି କି, ମୋର୍ ବାପା ତ ବଢ଼ିଆ ବାଛସନ୍, ବାକି କିଏ ବାହାନି ବି ନି ପାର ଯେ, ଫିର୍ ବି ଟିକେ ଫିର୍ କେତେ ହଇରାଣ କରୁଥିମା ବୋ ବୋଲଛେ ତାହାକୁ। ଆର୍ ତମେ ତ ପାଖେ ଅଛ, ଯ ଟିକେ ବାଛି କରି ଆନବ ବୋଲଛେ। ବେଲେ ଯିମା, ପଇସା ତ ଆସି ସାରଲାନ ଫୋନ୍ ପେରେ। ହେଟା ଆର୍ କାଣା କହେମି ରେ ବୁଆ, ଭାତ ଖାଉଁ। ଆଜି ଆମର ହେଇଛେ ଏଇଟା, ନାନୀ ସବୁ ରନ୍ଧାବଢ଼ା କରିଛନ୍। ମୁଇଁ ତ ଇଆଡ଼େ ସଫା ସୁତରରେ ଲାଗିଥିନି। ଆଉ ଏନ୍ତା ଦିନ ସାରା ଟିକେ କଲେ କାମ ବେଶୀ ଭଲ୍ ହେଇଥିତା। କାମ ବହୁତ ଅଛି ତେଲ୍, କାଁ କରବ, କିଛି ନି ହେବାର୍ ତେଲ୍ ସଫା ସୁତର କାମ ମୋର୍। ଫିର୍ ଯିବାକେ ପଡୁଛେ, ଆର୍ କାଣା କର୍ମା, ହେଲେ ନି ଗଲେ ହେଲା ହେବା। ଏଇଟା ଆମର ହେଇଛେ ମାଖନ ବେସର, ଭେଣ୍ଡି ଭଜା, ଏଇଟା ଆମେ କାକେର୍, ଲେମ୍ବୁ ଟିକେ ଦିଅ, ଦିଅ। ବୁଢ଼ା ବି ଖାଏବା। ବାହାରି ଗଲିନ ମୁଇଁ ବଲାଙ୍ଗୀର ଟିକେ ଯିବାର୍ ଲାଗି, ବେଗ୍ ଫେଗ୍ ଧରିକରି। ଆରୁ ଆଜି ହଉଛେ ପବିତ୍ର ଗୁରୁ ଦିବସ। ଗୁରୁ ଦିବସର ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଆର୍ ଆମର୍ ପ୍ରଥମ ଗୁରୁ ତ ମା, ତାପରେ ଦୁଇ ଲୋକ୍ ବାପା ମା ଦୁହି ଜଣ ଯେ ପହେଲା ତ ଜନମ ଅନୁସାର୍ ମା ପାଖେ ଆମେ ସବୁବେଲେ ରହେସାଁ, ମାଟା ପ୍ରଥମ ଗୁରୁ, ତାପରେ ବାପା ଦ୍ୱିତୀୟ ଗୁରୁ। ଆରୁ କିଏ ବି ବଡ଼୍ କାନୁ ସାନ୍ ହେନ୍ତା ନାଇଁ ସେ। ତାପରେ ତ ଶିକ୍ଷା ଗୁରୁ, ଯେ ଯାହାର୍ ଲାଗି କି ଆମେ କେନେ ଜବ୍ ଫବ୍ ପାଇକରି ଯେନ୍ ଦୁଇ ପଇସା ପାଇପାରସାଁ। ବାପା ମା ଗୁରୁ ସମସ୍ତେ ଏକା ଗୁରୁ, କିଏ ବି ହେନ୍ତା ନାଇଁ ସେ। ଠିକ୍ ଅଛେ ଫ୍ରେଣ୍ଡସ୍, ଯାଉଁ। ନିନି ବି ନି ଯାଏ ବୋଲୁଥିଲା ଖରାଥି, ଫିର୍ ବାହାରି ଗଲାନ, କାଣା କହେବ। ନି ଯାରେ ବେଲେ ମାନବାର୍ ନି କି କିଛି ନି। ପାସ୍ ପାସ୍ ଗୁଟେ ଖାଏମା। ବାବୁ ହେଟା ଗାଧୁଛେ ତେ, ଗାଧି ନି ସାରବାର ଥିଲା, ମୋର୍ ଛୁଆ ପିଲା କଥା କାଣା କହିବ। ନିନି। ନିନି ହେଟା କହୁଛେ। ପହେଲା ଗୁରୁ ପରେ ବାପା ମା, ଆରୁ ଦୁଇ ନମ୍ବର ଗୁରୁ ପରେ ଗୁରୁଜୀ ମା। ହେନ୍ତା କେଁ? ତାକର୍ ସ୍କୁଲେ ପରେ ହେଟା କହେଲେ, ପହେଲା ଗୁରୁ ବାପା ମା, ତାପରେ ଦୁଇ ନମ୍ବର ଗୁରୁ ଗୁରୁଜୀ ଗୁରୁମା ବୋଲଛେ। ଠିକ୍ କଥା ଏ। ଆମେ ଏଟା ପଲେଇ ଆଇଲୁନ ଅଧା ବାଟ, ଖରା ତ ଯେନ୍ କରୁଛେ ଯେ ନି କହନ, ଇଆଡ଼େ ଠିଆ ହେଲା ଯେ ଇଟା ପାଗ ଟିକେ ଟିକେ କଲା। ଏଟା କେତେ ତ କୁରୁନ୍ ତକ୍ ପଲେଇ ଆଇଲୁନ। ଏଇଟା ହଉଛେ କେତେ ଖରା ରେ ବା, ଦେଖି ନାଇଁ ପାରେ ଖରା। ଆମେ ଏଟା ପଲେଇ ଆଇଲୁନ ଉପରକେ ସମ୍ବଲପୁରୀ ଶାଢ଼ୀ ଦୁକାନ ଆଶା ନିକେ, ଯେନ୍ ଫ୍ୟାନ୍ସି ଷ୍ଟୋର୍ ଆର୍ ଶାଢ଼ୀ ଯେନ୍ ମିଶିକରି ହେନିକେ। ଆଉ ଏଛେନ୍ ଇଟା ଦେଖୁନ୍, ଶାଢ଼ୀ ମାନେ ମତେ ଦେଖେଇ ବସଲେନ ବେଲେ ମୁଇଁ ଇଟା ଫଟୋ ମାନେ ବି ଟିକେ ଉଠାସି ବେଲି ଆର୍ ଭିଡ଼ିଓ ବି କରିଛେଁ। ଆରୁ ଇଟା ଫଟୋ ମାନେ ଉଠଉଥିଲି, ସେ ଉଠ ବୋଇଲେ। ଗୁଟେ ଗୁଟେ ଦୁକାନ ତ ମନା କରସନ୍, ଇଏ ବାକି ଫଟୋ ଉଠାମି କେଁ ବେଲେ ନିଜେ ଉଠ ବୋଇଲେ, ବେଲେ ଉଠେଇଛେଁ। ଆରୁ ଏବେ ତ ଡବଲ୍ ଧଡ଼ି ବାଲା ଚଲୁଛେ, ଏଟା ଡବଲ୍ ଧଡ଼ିର ମୁଇଁ ଦେଖୁଥିଲି ସବୁ ଶାଢ଼ୀ। ଆଉ ସବୁ ଶାଢ଼ୀ ଭଲ୍ ଲାଗୁଥିଲା। ସବୁ ଶାଢ଼ୀ ଭଲ୍ ଲାଗଲେ ହେଲେ ସମ୍ବଲପୁରୀ ଶାଢ଼ୀ ଯେନ୍ତା ଦାମ୍ ଯେ ସବୁ ଶାଢ଼ୀ ଆନି ପାରବ ହେଲେ କେରେ ବୁଆ ନି କହନ। ଆରୁ କାଣା କହେମା ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ଆରୁ ଏବେ ତ ସମ୍ବଲପୁରୀର ମାର୍କେଟ। ଇଟା ସବୁ କଲର୍ ଥି ଗୁଟେ ଗୁଟେ ମୁଇଁ ଦେଖଲି, ଭଲ୍ ଲାଗଲା ମତେ। ମତେ ତ ସବୁ ଶାଢ଼ୀ ଭଲ୍ ଲାଗୁଥିଲା। ବାକି ବ୍ଲୁ ଧଡ଼ି ଶାଢ଼ୀ ମାନେ ବେଶୀ ଭଲ୍ ଲାଗୁଥିଲା। ଆର୍ ମୁଇଁ ବ୍ଲୁ ଧଡ଼ି ବାଲା ଖୁଜ୍ସି ବେନି ଯେ। ଓଟା। ହଁ, ହଁ, ହେଲା, ହେଲା। ହେଲା। ସମ୍ବଲପୁରୀ ଶାଢ଼ୀର କାରୁକାର୍ଯ୍ୟ ଗୁଟେ ଦେଖୁନ୍, କେନ୍ତା ପୁରା ମୂର୍ତ୍ତି ମାନେ ଠିଆ ହେଇକରି ନାଚ୍ଲା ଏନ୍ତା ଲାଗୁଥିସି। ଆର୍ ଇ ଡିଜାଇନ୍ ମାନେ ହେଥିର୍ ଲାଗି ଏଖା ବହୁତ୍ ଭଲ୍ ଲାଗ୍ସି। ଆରୁ ଏଥିର୍ ଲାଗି ବି ସମ୍ବଲପୁରୀ ଶାଢ଼ୀ ମାନେ ଏବେ ଦାମ୍ ପଡୁଛେ, ଆର୍ ସମସ୍ତେ ପିନ୍ଧିଲେ କିନି ହେଥିର୍ ଲାଗି ବି ବହୁତ୍ ଦାମ୍ ଭଲିଆ ଲାଗ୍ସି। ବାକି ସମ୍ବଲପୁରୀ ଶାଢ଼ୀ ନୁ ଆର୍ ଶାଢ଼ୀ ନିନ ଭଲିଆ ଲାଗ୍ସି କିନି କହ ତ। ଯିଏ ଯିଏ ମାନେ ପିନ୍ଧୁଥିମା ଥରେ ଫେନ୍ସି ପରେ ସମ୍ବଲପୁରୀ ଆର୍ ସମ୍ବଲପୁରୀ ପରେ ଫେନ୍ସି କେ ଆର୍ ପିନ୍ଧବାକେ ନି ମନ୍ ଲାଗ୍ବାର୍ ନ। ହେଲେ ନି ପିନ୍ଧଲେ ଆର୍ ଚଲି ହେବା କେଁ? ଯେନ୍ ଦାମ୍ ଯେ ସବୁବେଲେ ଆର୍ ସମ୍ବଲପୁରୀ ଶାଢ଼ୀ ଥୋଡ଼ି ନା ପିନ୍ଧି ପାର୍ମା। ଆରୁ ଟିକେ ଅଧିକ୍ ଦାମ୍ ଦେଲେ ଯେ ଭଲ୍ଟା ପୁରା କ୍ୱାଲିଟି ବାଲା। ଆର୍ ଗୁଟେ ଜିନିଷ୍, ଶାଢ଼ୀ ବାଛି ଜାନ୍ଲେ ଯେ ବି ଆରୁ ଦାମ୍ ସାଙ୍ଗେ ବି କିଛି ହେନ୍ତା ନାଇଁ ନ। ଆର୍ ଇ କଲର୍ର ଶାଢ଼ୀଟା ଗ୍ରୀନ୍ ଧଡ଼ି ପୁରା ମସ୍ତ ଲାଗୁଥିଲା ଯେ ମୁଇଁ ଆର୍ ଥରେ ଫିର୍ ଦେଖେଇ କଲି। ଆଉ ଇଟା ଗୁଟେ ଶାଢ଼ୀ ଦେଖୁନ୍ କେନ୍ତା ମସ୍ତ ଲାଗୁଛେ ଯେ। ବାଛଲୁ ଆର୍ ଶାଢ଼ୀ ନଉଛୁ ସବୁ ଇଟା। ଇଟା ଗୁଟେ ଫିର୍ ଆର୍ ଗୁଟେ ଦୁକାନ୍ କେ ଯିମୁ ବେଲେ ଇମାନଙ୍କର୍ ନେ ସେ ମାର୍ ଲାଗି ଶାଢ଼ୀ ନି ମିଲଲା, ହେଟା ତ ଟିକେ ମାର୍ ଲାଗି ଆର୍ ଆମର୍ ସେ ମୋର୍ ଭାଇ ଭର୍ ଲାଗି। ଆରୁ ମାର୍ ଲାଗି ଶାଢ଼ୀ ନି ମିଲଲା ବେଲେ ହେଟା କାଣା କି ସେ ଆମେ ଥାନ୍ କପଡ଼ାରୁ କାଟି କରି ନେବାର୍ ଅଛି କିନି ମାର୍ଟା। ଆଶା ଦୁକାନ୍ ନୁ ଇଟା ଫିର୍ ପଲେଇ ଆଇଲୁ ଆଉ ଗୁଟେ ଶାଢ଼ୀ ଦୁକାନ୍ କେ। ଇନେ ସେ ଥାନ୍ କପଡ଼ାରୁ 5-5 ମିଟର କପଡ଼ା କଟେଇ କରି ନେବାର୍ ଥିଲା କିନି ଯେ, ବାକି ହେତ୍କି ଭଲ୍ କପଡ଼ା ମାନେ ନି ଥାଇ ଭଲିଆ ଲାଗ୍ଲା। ଯେନ୍ଟା ନିଜକେ ପସନ୍ଦ ଲାଗୁଥିବା, ନି ହେଲେ ତ କପଡ଼ା ମାନେ ଆନିବାର୍ ନାଇନ, ପୁରା ବଢ଼ିଆ ବଢ଼ିଆ କପଡ଼ା ମାନେ ଏକା ଥିସି। ଆଉ ଇଟା ବି ଗୁଟେ ଦେଖୁନ୍ ଭଲ୍ ଲାଗୁଥିଲା। ଏଟା ଅରେଞ୍ଜ ଉପରେ ଥିଲା, ଏଟା ଗୁଟେ ବ୍ଲୁ ଉପରେ ଥିଲା। ଏଟା ସେ ଥାନ୍ କପଡ଼ା ନିକେ ଯେନ୍ ପିସ୍ କାଟି କରି ଡ୍ରେସ୍ ସିଲାଲେ ବି ହେସି, ଶାଢ଼ୀ କଲେ ବି ହେସି। ଏଟା ଗୁଟେ ପୁରା ମସ୍ତ ଡିଜାଇନ୍, ୟୁନିକ୍ ଡିଜାଇନ୍। ଫିର୍ ପଲେଇ ଆଇଲୁ ଆର୍ ଗୁଟେ ଦୁକାନେ, ସେନ ନି ପାଇଲୁ ସେଟା ଯେନ୍ଟା ଖୋଜୁଥିଲୁ। ବେଲେ ଏନ୍କେ ଫିର୍ ଯିମା, ଖୋଜ୍ମା, ପାଇମା ବେଲେ ନେମା, ନି ହେଲେ ଆର୍ କାଁ। ଇଟା ଫିର୍ ପଲେଇ ଆସ୍ଲୁ ଆମେ କଟ୍ ପିସ୍‌କେ, କଟ୍ ପିସ୍ ନେ ଦେଖମା ଯୋଉ। ହେନ୍ତା ହେବାନ ଇଟା ବି। ଯେନ୍ଟା ଭଲ୍ ଲାଗୁଛେ ସବୁ ହେନ୍ତା କମ୍ କମ୍ ବାହାରୁଛେ, 5 ମିଟର୍ ନି ବାହାରିବାର୍ କେନ୍ଟା। କେନ୍ତା ବଢ଼ିଆ ବଢ଼ିଆ କଲର୍, ବଢ଼ିଆ ବଢ଼ିଆ ଡିଜାଇନ୍ ମାନେ ଥିଲା ଇଟା। ଆରୁ ଯେନ୍ଟା ହେଟା ପସନ୍ଦ ଲାଗିଥିଲା ସେଟା କମ୍ ନ ଥିଲା, କେତେକା 4.5 ମିଟର୍, ଗୁଟେ ଶାଢ଼ୀ ଲାଗି 5 ମିଟର୍ ନିହାତି ଦରକାର୍। ଆର୍ ମୁଟା ଲୋକମାନଙ୍କୁ ବିଶେଷ କରି, ପତଲା ଲୋକମାନଙ୍କୁ ତ ହେନ୍ତା ବି 4 ମିଟର୍‌ରେ ବି ହେଇଯିବା। ମୁଟା ଲୋକମାନଙ୍କୁ ଅଧିକଟା ନି ହୁଏ ବୋଲିକରି ତ ଇ ଥାନ୍ କପଡ଼ାରୁ କାଟିକରି ନେବ ବୋଇଲେ ହେସି ବୋଲିକରି ମୋର୍ ମା ବେଶୀ କରି ଏନ୍ତା ଥାନ୍ କପଡ଼ାକେ ପସନ୍ଦ କରସି। ସେ ଟିକେ ଅଧିକା ମୁଟା ମୁଟି ଅଛେ ବୋଇଲେ ଏନ୍ତା ଥାନ୍ କପଡ଼ାର ଶାଢ଼ୀ ମାନେ ପିନ୍ଧି ହେବା ବୋଲସି। ଆର୍ ହେନ୍ତା ବି 10 ହାତ୍ ବୋଲସନ୍ ଶାଢ଼ୀ ମାନେ ଗୁଟେ ଗୁଟେ ନାଇଁ ବି ଥାଏ, ଛୋଟ୍ ବି ପଡ଼ସି। 160ର 265 ବାଲା କାଏଁ? 160ର ଦୁଇଟା। ଆଜ୍ଞା। ଗ୍ରୀନ୍ ଗୁଟେ ବି ବାଛିଥିଲି ଯେ କମ୍ ପଡ଼ିଥିଲା, ଆଉ ଇ ରେଡ୍ ଖଇରିଆ କଲର୍ ବି ହେନ୍ତା କମ୍ ପଡ଼ଲା, ପସ୍ତେଇ ଲାଗୁଥିଲା, କାଁ କରବୁ। ବାକି ଡିଜାଇନ୍ ମାନେ ଭଲ୍ ଲାଗୁଥିଲା, ଭଲ୍ ଦିଶୁଥିଲା ବି। ମାଲିକ ଜାନି ଖାଇଯିବା। ମାଲିକ କପଡ଼ା ନିଜେ ମଗଉଛେ ଆର୍। ଏଟା ତ ମାର୍ ଲାଗି ଦୁଇଟା ପିସ୍ ଶାଢ଼ୀ ନେବାର୍ ଥିଲା, ଗୁଟେ ପିସ୍ ନ ପାଇଲୁ। ବେଲେ କେନ୍ ଯେନ୍ଟା ଗ୍ରୀନ୍ କଲର୍ କମ୍ ପଡ଼ଲା, ବେଲେ ଏଟା ଗୁଟେ ଏଖା ନେଇ ଦଉଛୁ, କାଣା କରମା। ତଲେ ଜୋତା ଟିକେ ଦେଖମା ବୋଲଛୁ। ପଲେଇ ଆଇଲୁ ତଲକେ, ଆର୍ ତଲେ ଏଇଟା ବାପା ମାନଙ୍କର୍ ଲାଗି ଜୋତା ଦେଖୁଥିଲି। ବାପା ଆର୍ ମୋର୍ ଟିକାପା ଲାଗି ଦୁଇ ସାର୍ ଜୋତା। ମତେ ଭଲ୍ ଲାଗଲା ଏଇ ଜୋତା ମାନେ, ମୁଇଁ ବାଛି କରି ଆନିଛେଁ ଦୁଇଟା ହେନ୍ତା। ଆରୁ ଏଇଟା ଫଟୋ ମାନେ ଘିଚିଥିଲି ଯେ ଭିଡିଓରେ ଟିକେ ଦେଇ ଦେଇଛେଁ। ଆରୁ ବାକି ସେ ବେଶୀ ଯାତ୍ରା ହେଲାଟା ବି ଭଲ୍ ନି ଲାଗେ, ଯେନ୍ତା ଏନ୍ତା ପ୍ଲେନ୍ ହେଇଥିବା ବୋଇଲେ ଭଲ୍ ଲାଗ୍ସି। ଆର୍ କଲର୍ ବି ଯେନ୍ ଜିନିଷ୍ର ଯେନ୍ଟା ଥିବା ଭଲ୍ ଲାଗ୍ସି। ସେ ଗୁଟେ କେନ୍ତାକା ରୂପ ରଙ୍ଗ ହେନ୍ତାଟା ମାନେ ଡାଉ ଡାଉ କଲାଟା ମାନେ କେନେ ଭଲ୍ ଲାଗ୍ସି ଯେ, ଏନ୍ତା ପ୍ଲେନ୍ଟା ମାନେ ଏକା ବଢ଼ିଆଁ ଜୋତା ବଲବ। ଏଇଟା ଗୁଟେ ଯେନ୍, ଏଇଟା ମୁଇଁ ବାଛିଛେଁ ଗୁଟେ। ସମଲେଇ ମନ୍ଦିର। କାଁ? ଜୋତା ଘିନିକରି ଫିର୍ ପଲେଇ ଆଇଲୁନ ଆମେ ଦିଦି ଘରକେ। ନିନିକେ ଇନେ ଛାଡ଼ି ଦେଇଛୁ କିନି ଦିଦିଙ୍କର ପାଖେ। ବୋଇଲେ ଆସ୍‌କେ ଫିର୍ ନିନିକେ ନେଇକରି ଯିମା ଆମେ। ଫିର୍ ଆମେ ଆସିଛୁଁ ଦିଦି ଘରକେ ନିନିକେ ନେଇ। ବୋଇଲେ ଦିଦି ଫିର୍ ଏଟା ଯାଉଥିଲୁ ଯେ ମୁଟେନି ବୋଇଲେ ଆଲୁ ପରଟା ବନଉଛନ୍, ଖାଏମୁ ଏଛେନ୍। ଆର୍ ଯିମୁ। ଏଟା ଦିଦି ଆମର୍ ଲାଗି ବନେଇଛନ୍ ଆଲୁ ପରଟା। ଦହି ଅଛି କି? ନାଇଁ, ନାଇଁ। ନାଇଁ, ବିଲକୁଲ ନାଇଁ, ତଲେ ନାଇଁ, ଏଇନେ ଦେଲେ ଖାଇବି, ଆମର ଦହିଟା। ପଦ୍ମ ଫୁଲ୍ ଏଟା ଫୁଟସି କାଇଁ ନା ଏଥିରେ? କେନ୍ତା ହେଇଛେ ଖାଲି ଦେଖ ତ ପତର୍। ଆମେ ଏଇଟା ଘରକେ ଫିରୁଛୁ। ଗଣେଶ ବନା ଚାଲିଛେ। ଆଠଗାଁ ଠାନେ ଏଇଟା ହେଟା ଗଣେଶ ମୂର୍ତ୍ତି ବନଉଛନ୍। କରିଦେଲେ ନୁହେଁ ଗଣେଶ ମୂର୍ତ୍ତି କେତେଟା ପୁରା। ଆଇଲୁନ ଘରକେ ଆର୍ ଫିର୍ ଆଜ୍ଞା ହେଟା ଗୁଟେ ନିକେ ଝୁରି ଆନି ଯିବାର ଅଛେ, ଶୁଖା ଝୁରି ଦୁରା। ଆମର୍ CRP ଘର୍ ଗୁଟେକେ ବିଲେଇ କାନି ହେଲେ ସେମାନେ ମାରିଛନ୍ ବହୁତଟେ, ଶୁଖେଇ କରି ରଖିଛନ୍ ବେଲେ ଆନବାର୍ ଅଛେ ଦୁରା। ବେଲେ ହେଟା ତମେ ଗଲେ ଯେ, ତମେ ଗଲେ ଯେ ବୋଲୁଛନ୍, ମୁଇଁ ଫିର୍ ଗଲେ ଯେ ଫିର୍ ଏତେ ହଇରାଣ ହେଇକରି ଆଇବ ଆର୍ ଫିର୍ ଯିବନି କହନ, ମରିଯିବ, ମାନୁନି କି କିଛି ନି। ଏଟା ଫିର୍ ଆମେ ଯାଉଛୁଁ ବିଲେଇ କାନି ଟିକେ ସେ ଶୁଖା ଝୁରି ଆନି। ଆଜ୍ଞା କହିଲା କି ତ ମାରିଲେନି, ଯ ଆନବ କହିଲା କି ନାଇଁ, ମତେ କହିଲା ଯେ କାଣା କରବ ହେନ୍ତା କଥା। ସମୀକ୍ଷା ଘରକେ ଏଇଥିନୁ ଆଇଛକା ଝୁରି ନେଇ ଆର୍ ଅଛେ ତାଲି ଗୋ। ଅନ୍ଧାର। ଆର୍ କାର୍ କାର୍ ଦରକାର ବେଲେ ନେଇ ଆଇବ ସେ ବାବୁଜୀ। ଯିମା କେଁ? ଯିବ? ରାନ୍ଧି। କାକି ଆମର ଦେଖୁଥିଲେ ବେଲେ ଫିର୍ ବାଧ୍ୟ ହେଇକରି ପଶବାକେ ପଡ଼ଲା। ଏଟା ନାନୀ ବସିଛନ୍। ଆମର ପ୍ରେସିଡେଣ୍ଟ କାକି ଘରକେ ନିକେ ଆଇଛୁଁ ଫିର୍। ମୁଇଁ ଗଲେ ତ ଛାଡ଼ି ନି ଦିଅନ୍ ବୋଲୁଥିନି, ଆର୍ ନି ଯାଏ ବୋଲୁଥିନି ଯେ ଫିର୍ ବାଧ୍ୟ ହେଇକରି ଆଇବାକେ ପଡ଼ଲା। ହଏ ଗୋ। ଡବା ଡୁବି ଟିକେ ସଫା କରା କାମ୍, ଆର୍ ସାମାନ ଥିଲେ ବି ମୁଇଁ ସଫା କରିଦେସି ଅଧା ଡବାକେ ଏନ୍ତା କରି। ଆର୍ ଯେନ୍ଟା ମେଲା ଥିସି ତ ଥିସି, ଆରୁ କମ୍ କମ୍ ସାମାନ ଥିଲେ ଗୁଟେ ଗୁଟେ ଜାଗାରେ ରଖିଦେଇକରି ଫିର୍ ସଫା କରିକରି ଫିର୍ ଶୁଖା କପଡ଼ାରେ ପୁଛି କରି ଫିର୍ ଇଟା କରସି। ଆକ୍ଚୁଆଲି ମୁଇଁ ଘର୍ ଭିତରଟା ନି ପୁଛବାର୍ ତେଲ୍, ଯେନ୍ ଡବା ମାନେ ରଖ୍ସି ହେ ଜାଗାଟା। ଏଛେନ୍ ପୁରା କଧରା ଲାଗିଗଲାନ, ବହୁତ ବେଲ୍ ହେଲାନ। ଦେଖମା କାଲ୍କେ ବଏଲେ ତ କାଲ୍କେ ହେଇଯାଏସି, ଫିର୍ ବି କରିଦେଇଥିଲେ ହେଇଥିତା ଯେ କାଁ କରବ। ଆଜ୍ଞା ଶୁଇ ପଡ଼ଲେନ, ଜଣେ ସପୋର୍ଟ କରୁଥିବେ ବେଲେ ଭଲ୍ ଲାଗ୍ସି। ତାପରେ ଶୋକେସ୍ ଜାଗା ଟିକେ ଅଛେ, ତାର୍ ମେନ୍ ମେନ୍ ଜାଗା ମୋର୍ ରହିଯାଇଛେ ତ। ବେଲେ ହେଇକରି ଭଲିଆ ଲାଗ୍ସି ବା। ଲାଗ୍ବା ଷ୍ଟାଇଲ୍ ଲାଗୁଛେ, ଗୋଡ଼ ହାତ୍ ମାନେ ଦରଜ ହେଇଯାଉଛେ, ପାଏନ୍ ହେଇ ହେଇକରି। କପଡ଼ା ଲତା କାଚବ, ଡବା କାଚି, ସବୁ ତ ପାଏନ୍ର କାମ୍, କେନ୍ଟା ଏଇଟାକେ। ନିନି ତ ହେଟା ଶୁଇ ପଡ଼ଲାନ, ଭଲ୍ ନି ଲାଗୁଛେ ବଏଲା। ତାହାକେ ମୁଇଁ କହେଲି ଖରା ଥି ତୁଇ ନି ଯା, ତୁଇ ନି ଯା। କିଏ ମାନୁଛେ ଗୋ ମା ତୋର୍ କଥା ବଏଲା ମତେ, ହେନ୍ତା ନି ବୋଲମା କେଁ ଯେ। ରେଜର୍ ମାନକୁ ଆଇବ୍ରୋ ସାଇଜ୍ ହେଲେ ଜଲ୍ଦି କରି ହେସି ଭଲିଆ ଲାଗ୍ସି ବା, କାହାକୁ କେନ୍ତା ବି। ଆରୁ ହେଟା ତ ଯାଇଥିନୁ ବଲାଙ୍ଗୀର। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ମତେ ଟିକେ ସବୁ ଟିକେ ସପୋର୍ଟ କରବେ, ଭଲ୍ ପାଇବାର୍ ଦେବେ। ଆର୍ କାଣା କହେମି, ହେନ୍ତା ବି ଯେନ୍ ମାନେ ବଢ଼ି ଯାଇଛନ୍ ଉପରକେ, ବହୁତ ବଢ଼ି ଯାଇଛନ୍, ଆର୍ ଯେନ୍ ମାନେ ରହି ଯାଇଛନ୍, ରହି ଯାଇଛନ୍, ଆମର୍ ଏନ୍ତା ଲୋକ୍ ମାନେ ତାର୍ ମାନେ। ଆର୍ ଯେନ୍ ମାନଙ୍କରଟା ଉପରକେ ପଲେଇ ଯାଇଛେ, ସେମାନଙ୍କରଟା ହେନ୍ତା ଡେଲି ବ୍ଲଗ୍, ତାଙ୍କର୍ ଫ୍ୟାମିଲି ଭିତରଟା କିଛି ଖାସ୍ ନି ଥିଲେ ବି ଭଲ୍ ଲାଗି ଯାଉଛେ। ଆରୁ ଆମର୍ଟା ମାନେ ହେନ୍ତା ନ, କାଣା କହେମା। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ, ବାଏ ବାଏ। ଆଜି ଯାଇକରି କାଲ୍କେ ଯାଇକରି, କାଲ୍କେ ତ, କାଲ୍କେ ଦିନଟେ ଅଛେ, ତାହେଲେ ତାର୍ ଆର ଦିନେ ଗଣେଶ ପୂଜା, ତାର୍ ଆର ଦିନେ ନୂଆଖାଇ ବଏଲେ। ଆଜି ଗୁରୁବାର ରାତି ହେଇଗଲାନ, ଏଇଟା 11:25 ହେଲାନ। ଆଉ ତାପରେ କାଲ୍କେ ଦିନଟେ ରହେଲା ଆମର୍ ପାଖେ, ତାର୍ ମାନେ ପରଦିନକେ ତ ହେନ୍ତା ଜଣା ନି ପଡ଼େ, ସରିଯାଏସି। କାଣା ରେ? କବାଟ ଦେଲୁ କି ନି? ଇନଟା ସିଢ଼ି। କେତେ ଥର ତୁଇ ହେତାକେ ଇଟା କରୁଛୁ କହ ତ? ତୁଇ 50 ଥର ଉପରକେ ଯାଉଥିବୁ ଯେ ସେ ବିଲେଇ ପଟେ 50 ଥର ସିଢ଼ି ବାଟୁ ଆଉଥିବା ନ। ଗହଡ଼ୁ। ହଗା ମୁତା କେତେ କାଣା, ତୋର୍ ବାପା ଗାଲି ଲାଗବେ ଦେଖ ନି ହେଲେ ମୁଇଁ କହିଦଉଛେଁ। ଗହଡ଼ି ନେ, ଏଟା ବିଲେଇ ପଟେ, ତାମାନେ ସେ ଉପରକେ ଯାଉଛେ ନ କବାଟ ମେଲା କରି କରି କିନି। ବେଲେ ସେ ଉପର ସିଢ଼ି ବାଟୁ କରି ପଲେଇ ଆଉଛେ ହେଟା। ଆରୁ ଠିକ୍ ସାମନାର ଗେଟ୍ ତ ଦେଇ ଦିଆ ହେଲାନ ଆଜ୍ଞା, ବହୁତ ବେଲୁ ଦେଲେନ। ଠିକ୍ ଅଛେ ଫ୍ରେଣ୍ଡସ୍, ଆରୁ ଭିତରେ ଯଦି ବିଲେଇ ରହିଯିବା ବେଲେ ତ ତାର ଅବସ୍ଥା କାଣା ହେବା ଯେ ଆପଣମାନେ ବି ଜାନୁଛନ୍। ଝାଡ଼ା ଝୁଡ଼ି ବସିକରି କାଣା କାଣା କରିଦେବା ଯେ କିଏ ଜାନେ, କହନି ନ। ଆରୁ ଖାନା ପିନା ରନ୍ଧା ବଢ଼ା ଭିଡ଼ିଓ ତ କାଣା ହେନ୍ତା ଦେଖଉଥିବ ଅଛେ। ଆରୁ ହେଟା ଆମର୍ ତ ହେଇଥିଲା ଆଜି ଦାଏଲ୍ ଆରୁ ଝୁରି ପାତଲଘଣ୍ଟା, ଝୁରି ଯେନ୍ ଆମେ ଆନି ଯାଇଥିଲୁ ବିଲେଇ କାନି। ତ ନାନୀକୁ କହିଲି, ରାନ୍ଧି ଦେଖ ଟିକେ କେନ୍ତା ଲାଗ୍ବା ବଲି, ଭଲ୍ ତ ଲାଗୁଛେ ବୋଲୁଥିଲେ। ମୁଇଁ ଖାଇଲେ ଯେ ଜଣା ପଡ଼ବା, ମୁଇଁ ତ ଖାଇବାର୍ ନାଇଁ ନ ଇହାଛିନ୍। ଆଜି ତ ଗୁରୁବାର ଥିଲା, କାଲ୍କେ ଶୁକ୍ରବାର ହେବା, ପରଦିନ ଶନିବାର ଗଣେଶ ପୂଜା, ରବିବାର ନୂଆଖାଇ, ସୋମବାର, ମଙ୍ଗଳବାର ଦିନ ଦେଖମା ହେନ୍ତା କାଣା ନି ପଡ଼ବାର୍ ବଏଲେ କି ଫିର୍ ଉଆଁସ୍ ପୁନି ସଂକ୍ରାନ୍ତି ହେନ୍ତା ହେଇଗଲେ ଆର୍ କାଣା। ଯେନେ ବ୍ରଣ ଗୁଟେ ବାହାରିବା ବେଲେ ସେନେ ମନ୍ ଥିସି ନ, ଏଟା ଫିର୍ ବ୍ରଣ ମାନେ ବାହାରି ବସଲାନ। ଆର୍ ବ୍ରଣ ବାହାରିବାର ସଂକେତ କାଣା ତ ଜାନିଛନ୍, ଆମର୍ ଲେଡ଼ିଜ୍ ମାନେ ଏକା ଜାନବେ, ଅଲଗା କିଏ ନି ଜାନେ। ହେନେ ମନ୍ ଅଛେ ନ ରେ ବା। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍।